Hi friend, welcome to my Joso Roji cooking channel. ଆଜି ଆପଣମାନଙ୍କୁ ସୁନସୁନିଆ ଶାଗ୍ ରେସିପି ସେୟାର କରୁଛେଁ। ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍ କରବେ, କେହି ଯଦି ମୋ ଚ୍ୟାନେଲ୍ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। କେତେ ଫ୍ରେଶଟେ, ଇଟା ରାନ୍ଧିକରି ଦେଖଉଛେଁ। କଢ଼େଇଟା ଗରମ ହେଲାନ, ସୋରିଷ ତେଲ୍ ଦେଇ ଦଉଛେଁ। ତେଲଟା ଗରମ ହେଲାନ, ସୋରିଷ ଫୁଟନ, ପିଆଜ, କଞ୍ଚା ଲଙ୍କା ଦଉଛେଁ। ଟିକେ ଭାଜିଦେମା ଲାଲ୍ ହେବା ଯାଏ। ଏଟା ପିଆଜଟା ଭାଜି ହେଲାନ, ବେଶୀ ନି ଭାଜବା ପିଆଜଟା। ଏବେ ପାଏନ୍ ଶାଗ୍ ଦେଇ ଦଉଛେଁ। ଦେଖୁନ୍, କେତେ ସୁନ୍ଦର ଶାଗ୍। ଭଲ୍ କରି ଭାଜିଦେମା। ଏବେ ସ୍ୱାଦ ଅନୁସାରେ ଲୁଣ ପକେଇଦେମା, ଅଧ ଚାମଚ ଦଉଛେଁ। ଆମ ପାଏନ୍ ଶାଗ୍ ସିଝି ଗଲାନ, ଜଲଦି ହେଇଯିସି ଶାଗ୍ଟା, ବେଶୀ ଟାଇମ୍ ନାଇଁ ଲାଗେ। ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଏବେ ପାଏନ୍ ଶାଗ୍ ହେଇଗଲା। ଏବେ କଢ଼େଇଟା ଉତରେଇ ଦଉଛେଁ। ଗୁଟେ ପ୍ଲେଟ୍ରେ ଦେଇ ଦଉଛେଁ। ମୁଇଁ ପାଏନ୍ ଶାଗ୍କେ ପିଆଜ୍ ଦେଇକରି ଭାଜ୍ସି। ଆପଣମାନେ କାଣା ଲଗେଇକରି ଭାଜସନ୍ ଯେ, ପ୍ଲିଜ୍ କମେଣ୍ଟ କରିକିନା ବତାବେ।